ହ୍ୟାଲୋ, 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 ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା ସବୁ, ଭଲ୍ ତ? ଶ୍ରୀର ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ମୁଇଁ ତ ଆଗରୁ ଗୁଟେ ଭିଡିଓରେ କହିଥିଲି କି ମୋର୍ ଚୁଟିକା ବହୁତ ଝଡୁଛି ବୋଲିକିରି, ଆଉ ତାର କେୟାର ବି ମୁଇଁ କରବାର ଷ୍ଟାର୍ଟ କରିଦେଇଛି। ତ ଆଗରୁ ଗୁଟେ ହେୟାର ପ୍ୟାକ୍ ସେୟାର କରିଥିଲି, ଆଉ ଏଟା ଗୁଟେ ଦେଖୁନ୍, ଲାଲ ମନ୍ଦାର କିଛିଟା ନେବେ, ଆଉ ସେଇ ଗଛର ନି ପତର କିଛିଟା, ଭୁରସୁଙ୍ଗା ପତର, ଆଲୋଭେରା ଜେଲ୍, ମେଥି ଦାନାକେ ଗୁଟେ ରାତି ଆଗରୁ ବତରେଇ ଦେଇଥିବେ, ଗୁଟେ ବଡ଼ ଚାମଚ ନି ନେବେ, ଆଉ ଆମଲା ପାଉଡର ଟିକେ, ଦହି ଟିକେ, ଆଉ ନିମ୍ ପତର, ବାସ୍ ସବୁକେ ବଢ଼ିଆ ସେ ବାଟି ଦେବେ, ଆଉ ପକେଇବେ ନଡ଼ିଆ ତେଲ। ମୁଇଁ ତ ନଡ଼ିଆ ତେଲ ବନେଇଥିଲି ଘରେ ସବୁ ଜିନିଷ ପକେଇକିରି, ସେଇ ତେଲଟା ନି ମୁଇଁ ସବୁ ପ୍ୟାକ୍‌ରେ ଲଗଉଛେ। ଆପଣ ସାଧା ନଡ଼ିଆ ତେଲ ବି ନେଇପାରବେ। ଆଉ ଯାହାର ଥଣ୍ଡା ଦେହ ନେଇକି ସେ ଦହି ନାଇଁ ନେଇକିରି, ସେ ନେମ୍ବୁର ରସଟା ସେଇଟା ନେବେ। ଆଉ ଏଇଟା ନେଇକି ବେଷ୍ଟ ହେୟାର ପ୍ୟାକ୍ ପୁରା, ମାନେ ଚୁଟି ଗ୍ରୋଥ୍ ବି କରବା ଆଉ ଝଡ଼ବା ବି ପୁରା କମିଯିବା। ଆଉ ଜଣକେ ଦେବେ, ସିଏ ଟିକେ ରୁଟ୍‌ରେ ଭଲସେ ଲଗେଇଦେବେ ଆଉ 45 ମିନିଟ୍ ରଖିକିରି ତାକେ ଧୁଇଦେବା। ଆଉ ତାର ଆର ଦିନ ଅଏଲିଂ କରିକିରି ସାମ୍ପୁ କରବା। ଆଉ ମୁଇଁ ମୋର୍ ଚୁଟି କଥା କହିଲା ବେଳେ ମୋର୍ ଝିଅ ଦେଖ କହୁଛି, ମୋର ଗୋଟେ ଲମ୍ବା ବେଣୀ କରିଦିଅ ବୋଲିକିରି କହିଲା ବେଳେ ମୋର୍ ମା ତାକେ ଗାମଛାରେ କ୍ଲିପ୍‌ଟେ ଲଗେଇକିରି ବନେଇ ଦେଇଥିଲେ ଲମ୍ବା ବେଣୀ। ଆଉ ମା ନାସ୍ତାରେ ବନେଇ ଦେଇଥିଲେ ଇଟଲି, ସମ୍ବର ଆଉ ଚଟନି।